ଦୁଇଟା କାଟି କରି ଦଉଛେଁ। ତୁମର। ହଁ, ଦୁଇଟା କାଟି କରି ଦଉଛେଁ। ତମର ନାଁ କାଣା? ନାଁ କହ। नहीं, नहीं, साळुंखे, यहाँ कुछ तो गड़बड़ है, जरूर कोई ना कोई गड़बड़। ତମେ ଘିଚୁଛ ସେଟା? ମୁଁ ମାପି ନି ଜାନେ ଲୁହା। 500 ଟଙ୍କା ତମର ଲେଖଲି ନ ନା। କାଁ କରି ଲେଖବ? ତ ନୂଆ ବରଷ ଚାନ୍ଦା ହୋ। ନୂଆ ବରଷ ଚାନ୍ଦା କିଏ ଦଉଛେ ହୋ? କିଏ ଦଉଛେ, କିଏ? ବାପରେ ରେ। ତମେ ଦେବ ନୂଆ ବରଷ ଚାନ୍ଦା। କେହି ଦଉଛ ତମେ ବସ। ତୁମେ ମହା ମୁସ୍କିଲ କଥା କହ। ମହା ମୁସ୍କିଲ କଥା କାଣା? କେନ୍ତା? ନୂଆ ବରଷ ମାନମୁ, ନୂଆ ବରଷ କାଏଁଥିର୍ ଲାଗି ମାନବ? ମୋର୍ କାଁ ଲାଗି ଯେ ନୂଆ ବରଷ ମାନବ ଯେ ହେନ୍ତା? ତୁମେ ଆମେ ଭୁଜି ଭୁଜା ଟିକେ କରମୁ, ମଦ ମୁଦା ପିଇମୁ ଟିକେ। ନାଇଁ, ଆମେ ମଦ ପିଇମୁ, ଭୁଜି ଖାଇମୁ, ଆମକେ କିଏ ଦେବା? ତମେ ଅଲଗା କାହାକେ ମାଗବ? ହଁ, ଅଲଗା କାହାକେ ମାଗବ? ହେ, ଚାଲ ଛାଡ଼ି କରି। ଏ, ଚାଲ ଛାଡ଼ି କରି। କେନ୍ତା? ଚାଲ କାଣା, କାଁ ଘିଚିଲ ହୋ, ମୋବାଇଲ କାଁ ଘିଚୁଛ? ଆ, ମୋର୍ ପକେଟ୍ ନୁ କାଁ ହେଲା ଯେ କାମଡ଼ି କରି ନେଲ? ନୂଆ ବରଷ ଚାନ୍ଦା ଦେବ, ନୂଆ ବରଷ। କାଇଁ ଗଲା ସେମାନେ? ଓ! ଦେବ କି ନି ଦିଅ ପହଲା କହ। ନାଇଁ ଦିଆ ହୋ, କାଁ କରି ଦେମି? ପାଗଲ ଯାଉ କାଁ? ପାଗଲ କାହାକେ ବୋଲ? ଆଉ ତୁମେ କାହାର ପକେଟ୍?